ତ ଦେଖୁନ୍, ଇଟା ଆଘର୍ ଦିନ ରାତିରେ ଇଟା ଚନା ଦାଏଲ୍‌କେ ବତରେଇ ଦଉଛେଁ। ଚନା ଦାଏଲ୍ ବରା ବନା ହେବା, ତ ସେଥିର୍ ଲାଗି ଇଟା ରାତିରୁ ବତରେଇ ଦଉଛେଁ। ଆଉ ସକାଲୁ 4 ବଜେନୁ କରବାର୍‌କେ ହେବା, ତ ସେଥିର୍ ଲାଗି ରାତିରୁ ବତରେଇ ଦେଇଛେଁ। ତାର୍ ପରେ ଇଟା ଦେଖୁନ୍, ଇଟା ଆର ଦିନର୍ ସକାଲର୍, ରାତି 4:22 ଥିଲା ଇଟା। ଇଟା ରନ୍ଧା ଘରକେ ମୁଇଁ ପଲେଇ ଆସ୍ଲିନ ନାସ୍ତା ପତର୍ ବନାବାର୍ ଲାଗି। ଆର୍ ରାତିରେ ଖୁରି ଗିନା ମଜା ହେଇକି ଥୁଆ ହେଇଥିଲା, ତ ସେଟା ରଖି ରୁଖା ଦେମି। ତାପରେ ନାସ୍ତା ପତର୍ ରେଡି କରମି। ଡଷ୍ଟବିନ୍‌ରେ ଜରି ବି ଦେଇଦେଲି। ଆଉ ଇ ଜରି ଦେଇଦେଇଥିଲେ ଠିକ୍ ସୁବିଧା ହେସି, ଯେନ୍‌ଟା ବି ଜବଡ଼ା କଚଡ଼ା ଗଦେଇ ଦେଲେ ବି ଜରିଟା ଉଠେଇକି ନେଇକରି ଜବଡ଼ା ଗାଡ଼ିରେ ଦେଇଦେବାର୍‌କେ ହେସି। ମତେ ବହୁତ ସୁବିଧା ଲାଗ୍‌ସି ଜରି ଦେଇଦେଲେ, ତ ସେଥିର୍ଲାଗି ମୁଇଁ ଜରି ଦେଇ ଦେଇଥିସି ଏନ୍ତା ମାନେ ଡଷ୍ଟବିନ୍‌ରେ। ଆଉ ବେସିନ୍ ପାଖେ ହିଁ ରଖିଥିସି। ରନ୍ଧା ଘରେ ଡଷ୍ଟବିନ୍‌ଟେ ନାଇଁ ରଖିଲେ ସୁବିଧା ନାଇଁ ହୁଏ, ଯେନୁ ବି ଯେନ୍‌ଟା ଟିକେ ପକା ଉଡ଼ା କରବାର୍ ଲାଗି। ତାର୍ ପରେ ଦେଖୁନ୍, ଏଟା ଚନା ଦାଏଲ୍ ପିସବାର୍ ଲାଗି ମୁଇଁ ଧରି ଆସ୍ଲିନ। ଚନା ଦାଏଲ୍ ଯେନ୍ ବତରେଇଥିଲି, ସେଟା ଗୁଟାଟା ଟିକେ ବାଗିର୍ ବାହାର୍ କରିଦେଇଛେଁ, ମାନେ ଅଲଗା ଜାଗାରେ ରଖିଦେଇଛେଁ, ଆଉ ବାକିଟା ପିସିଦେମି। ସେ ଗୁଟାଟା ଯେନ୍ ରଖିଛେଁ, ସେଟା ଫେର୍ ସବୁ ମିକ୍ସ କଲା ବେଲେ ସେଟା ଦେମି। ଆଉ ଗୁଟେ ଗୁଟେ ଦାନା ଗୁଟା ଗୁଟା ହେଇକି ଥିଲେ ସେଟା ତାମାନେ ଚାବଲା ବେଲେ ସେଟା ଗୁଟେ ମାନେ ବଢ଼ିଆ ଲାଗ୍‌ସି, ତାର୍ ତାମାନେ ବରାର ତାମାନେ ସ୍ୱାଦଟା ବଢ଼ି ଯାଏସି। ତ ସେଇଟା, ଏଇଟା ଦେଖୁନ୍, ମୁଇଁ ଏଇଟା ଚନା ଦାଏଲ୍‌କେ ଧୁଇ ଦଉଛେଁ ଭଲ୍ କରି ଟିକେ। କିଛି ତ ନାଇଁନ, ଗୁଡ଼ି ଗୁଡ଼ା କିଛି ବି ନାଇଁନ, କାଏଁ ବେଲେ ଦାଏଲ୍ ଏଇଟା ବହୁତ ଦିନୁ ବି ଅନା ହେଲାନ। ଆଉ ଆମେ ଏନ୍ତା ଡାଲମା ଫାଲମା କଲା ବେଲେ ଏନ୍ତା ଚନା ଦାଏଲ୍ ଟିକେ ମୁଇଁ ଦେସି, ବହୁତ ଭଲ୍ ଲାଗ୍‌ସି ଡାଲମାରେ ପକାଲେ। ତ ଦେଖୁନ୍, ଧୁଇ ଧୁଆ ଦେଲି ଆଉ ଏଇଟାକେ ପିସି ଦଉଛେଁ ଚନା ଦାଏଲ୍‌କେ। ତାର୍ ପରେ ଏଇଟା ଚଟନିର ବି ରେଡି କରିଦଉଛେଁ। ଆଉ ମୁଇଁ ବନାସି ସିଲେ ବାଟ୍‌ସି, ହେଲେ ଏଇଟା ମୁଇଁ ଗ୍ରାଇଣ୍ଡରରେ ପିସି ଦଉଛେଁ ଚଟନି ଟିକେ। ଧନିଆ ପତର୍, କଞ୍ଚା ମିର୍ଚା, ଲେସୁନ୍, ଟମାଟର୍ ଏନ୍ତେ ଦେଇକରି ଚଟନି ଟିକେ ବନାଲେ ଭଲ୍ ଲାଗ୍‌ସି। ସସ୍‌ରେ କେତେ ଖାଏମା ବଏଲେ ଏଇଟା ଚଟନି ଟିକେ ମୁଇଁ ବାଟି ଦଉଛେଁ। ତାର୍ ପରେ ଦେଖୁନ୍, ବାଟି ବୁଟା ସାଇଲା ଉତରୁ ଏଟା ବରା ଛାନବାର୍ ଲାଗି ଏଟା ମୁଇଁ ରେଡି କରୁଛେଁ। ତ ପିଆଜ୍ ଟିକେ, ଧନିଆ ପତର୍, ଭିର୍ସିଙ୍ଗା ପତର୍ ଏନ୍ତା ସବୁ ଦେଇକରି ବନାଲେ ବଢ଼ିଆ ତାମାନେ ସ୍ମେଲ୍ ଆଏସି ବରାର। ଆଉ ଦେଖୁନ୍, ଗ୍ୟାସ୍‌ର ପଛାଡ଼େ ଯେନ୍ ପେପରଟା ବଦଲାମି ବୋଲୁଥିଲି, ସେ ପେପରଟା ବି ବଦଲେଇ ଦେଇଛେଁ। ବହୁତ କେଚକେଚା ହେଇଯାଇଥିଲା ନ, ଆଉ କର୍ମି କର୍ମି ବୋଲିକରି ନାଇଁ କରୁଥାଇ ସେଟା, ଆଉ ତେଲ୍ ଚିଟ୍ ଚୁଟା ହେଇକରି ବହୁତ କେଚକେଚା ହେଇଯାଇଥିଲା ନ, ତ ସେଥିର୍ଲାଗି ସେଟାକେ ବି ଚେଞ୍ଜ କରିଦେଇଛେଁ। ଦେଖୁନ୍, ଆଉ ପୁରା ଏନ୍ତା ବଦଲେଇ ଦେଇଥିଲେ ସଫା ସଫା ଲାଗ୍‌ସି। ତ ଦେଖୁନ୍, ଏଟା ମୁଇଁ ପିଆଜ୍ କାଟି ଦଉଛେଁ, ଆଉ ପୁରା ଛୋଟ୍ ଛୋଟ୍ ଖଣ୍ଡ କରି ପିଆଜ୍‌କେ କାଟିଦେମି, ଯେନ୍ଟା କି ବରାର୍ ସାଙ୍ଗେ ଠିକ୍ ମିକ୍ସ ହେଇଯିବା। ଆଉ ଧନିଆ ପତର୍ ଟିକେ ଦେଇଛେଁ, ଭିର୍ସିଙ୍ଗା ପତର୍ ଦେଇଛେଁ, କଞ୍ଚା ମିର୍ଚା ଦେଇଛେଁ। କାଏଁ ବେଲେ ଆମର୍ ବୁଇ ନଉଛେ ଟିଫିନ୍‌ରେ, ତ ସେଥିର୍ଲାଗି ଯୁଡ଼େ ନ କଞ୍ଚା ମିର୍ଚା ଦେଇଛେଁ। ମିର୍ଚା ଦେଲେ ତ ଛୁଆ ଖାଇ ନା ପାରେ, ଆଉ ସେଥିର୍ଲାଗି ବୋଲି ମୁଇଁ ଯୁଡ଼େ ନ କଞ୍ଚା ମିର୍ଚା ଦେଇ ଦେଇଛେଁ। ବାବୁ ରାଗ୍ ଟିକେ ଖାଏସି, ହେଲେ ବୁଇର୍ ଲାଗି ବୋଲି ମୁଇଁ ନାଇଁ ଦେଇ। ତ ଦେଖୁନ୍, ଏଟା ଭିର୍ସିଙ୍ଗା ପତର୍ ବି କାଟି ଦଉଛେଁ। ଆଉ ସକାଲୁ ଆମର୍ ନାସ୍ତାରେ ହେଇଥିଲା ଏଟା ଦାଏଲ୍ ବରା। ତ ବାବୁ ସେ ପୁରୀ ତରକାରୀ ଖାଇକିରି ଗଲା, ଆଉ ଏଇଟା ବରା ଧରିକିରି ଯିବା। ତେଲ୍ କଢ଼େଇ ବସେଇଥିଲି, ତ ସେଥିର୍ଲାଗି ତାହାକେ ମୁଇଁ ବୋଇଲି, ପୁରୀ ଟିକେ ଛାନି ଦଉଛେଁ, ଖାଇଦେବୁ ବୋଲିକରି, ଆଉ ଦାଏଲ୍ ବରା ଧରିକି ଯିବୁ ବୋଲି। ତ ସେ ହଁ ବଏଲା। ତରକାରୀ ବି ଥିଲା ଭିତରେ, ତ ତରକାରୀର ବି ଟେନସନ୍ ନାଇଁ ଥାଏ, ସେଥିରେ ସେ ଖାଇ ଦେଇକିରି ଯିବା। ଆଉ ଏଇଟା ମୁଇଁ ଦାଏଲ୍ ବରା କରିଦଉଛେଁ, ତାର୍ ବାପାର୍ ଲାଗି ପହେଲା କରିଦେମି, ତାପରେ ବାବୁ ଆଉ ବୁଇର୍ ଲାଗି ବନାମି। ଦୁଇ ଜଣ ଟିଫିନ୍ ଧରିକିରି ଯିବେ। ତ ଦେଖୁନ୍, ସବୁ ରେଡି ହେଇଗଲା। ତାର୍ ପରେ ଯେନ୍ ଚନା ଦାଏଲ୍‌କେ ଗୁଟାଟା ରଖିଥିଲି, ସେଟାକେ ଦେଇ ଦଉଛେଁ। ଏଥିରେ ସୁଢ଼ା ଟିକେ, ନୁନ୍ ଟିକେ ଆଉ ହଲ୍ଦି ଏନ୍ତିକି ଦେଇଦେମି। ଆଉ କଲର୍ ମିର୍ଚା ଗୁଣ୍ଡ ଥିଲେ କଲର୍ ମିର୍ଚା ବି ଦେଲେ ହେସି, ହେଲେ କଲର୍ ମିର୍ଚା ଦେଇଦେବେ ବେଲେ ସେ ଘଡ଼ି ଲାଲ୍ ହେଇଯାଏସି, ତ ଭଲ୍ ନା ଲାଗେ, ସେଥିର୍ଲାଗି ମୁଇଁ କଲର୍ ମିର୍ଚା ନାଇଁ ଦେଇ। ଆଉ ଏଥିରେ ଜୁଆନି ଟିକେ ବି ଦେଇ ଦେଇଛେଁ, ମାନେ ଏସିଡ୍ ଫେସିଡ୍‌କେ ଡର୍ ଥିସି, ତ ସେଥିର୍ ଲାଗି ଏଟା ଦେଇ ଦେଇଛେଁ। ଆମର୍ ବାବୁକେ ତାର୍ ବାପାକେ ଦୁଇ ଲୁକ୍‌କୁ ଛନାପନା ଜିନିଷ୍ ହେଇଗଲେ କେହି ନା ପାରନ୍, ଆଉ କିଛି ବି ଦରକାର୍ ନା ପଡ଼େ। ପୁରୀ ହେଲା, ପକୁଡ଼ି ହେଲା, ଏନ୍ତାଟା ଯେନ୍ଟା ବି ହେଲା। ତ ଦେଖୁନ୍, ସବୁ ଏଥିରେ ଦେଇ ଦଉଛେଁ, ମିକ୍ସ କରିଦେମି, ଭଲ୍ କରି ଟିକେ ସାନିଦେମି ଆଉ ବରା ଛାନିଦେମି। ବହୁତ ଟେଷ୍ଟି ଥିଲା ବରା ବି, ଆପଣମାନେ ବି ଛାନୁନ୍। ତ ଦେଖୁନ୍, ସବୁ ଦେଇ ସାରିଲା ଉତରୁ ଭଲ୍ କରି ଟିକେ ସାନି ଦଉଛେଁ। ଦାଏଲ୍ ବରାରେ କୋବି, ପିଆଜ୍ ଏନ୍ତିକି ଦେଇକିରି ବନାଲେ ସେଟା ପିଆଜି ବି ହେଇଯିବା, ହେଲେ ମୁଇଁ ପିଆଜିଟା କେଭେ ନୁହେଁ ବନାଏ, ତ ସେଥିର୍ଲାଗି ପିଆଜି କରବୁ କାଁ ବୋଲିଥିଲେ, ହେଲେ ପିଆଜି ମୁଇଁ ନାଇଁ କରି ଦାଏଲ୍ ବରା ହିଁ କରିଦେଇଛେଁ। ଆଉ ସକାଲୁ ଉଠିକିରି ନାସ୍ତା ବନା ବେଲା ବହୁତ ଟେନସନ୍ ଥିସି, କାଣା କେନ୍ତିକି ଜଲ୍ଦି ବନାଲେ ଖାଏବେ ବୋଲିକରି ସେଟା ହିଁ ଥିସି। ଆଉ ପୂଜା କରି ସାରୁନ୍ ସେର୍ ଖାଏସନ୍ ନା, ତ ସେଥିର୍ ଲାଗି ବୋଲି। ତ ଦେଖୁନ୍, ଏଟା ବସେଇ ଦେଇଛେଁ, ଆଉ ଏଟା ତାକର୍ ଲାଗି ପହେଲା ଛାନି ଦଉଛେଁ। ତ ଦେଖୁନ୍, ମିର୍ଚା ବି ମୁଇଁ ଛାନି ଦେଇଛେଁ, ଆଉ କଞ୍ଚା ମିର୍ଚା ଟିକେ ଛାନି ଦେଇଛେଁ, ସେଥିରେ ନୁନ୍ ଟିକେ ଦେଇ ଦେଇଥିଲେ ସେଟାକେ ଖାଏସନ୍। ଆଉ ଚଟନି ବଟା ହେଇଥିଲା ଏନ୍ତିକିରି। ଏଟା ସକାଲ ନାସ୍ତା। ଦେଖୁନ୍, ତାକରଟା ବାହାର କରିଦେଲି। ଆଉ ସେ ସକାଲୁ ଛନା ଫନା ଖାଏସନ୍, ହେଲେ ବେଶୀ ନାଇଁ ଖାନ୍, ଚାରଟା କି ପାଞ୍ଚଟା ଏନ୍ତା ଖାଇଦେଲେ ତାକରଟା ହେଇଗଲା। ଆଉ ଏଟା ଦୁଇ ଛୁଆକର୍ ଲାଗି ବନାମି, ଯେନ୍ଟା କି ଦୁଇ ଜଣ ଟିଫିନ୍ ଧରିକି ଯିବେ। ଆମର୍ ବୁଇ ତ ବହୁତ ଖୁସି ହେଲା ବରାକେ ଦେଖିକରି। ଆଜି କାଏଁ ବରା ଏଟା ଦେଇଛନ୍ ବୋଲିକରି। ସେ ସବୁଦିନ ସ୍କୁଲ ଗଲା ବେଲେ ଟିଫିନ୍ ନେଇଦେଲେ ଟିଫିନ୍‌କେ ଘାଏ ଖୁଲିକି ଦେଖ୍ସି କାଣା ଦେଇଛ ବୋଲିକରି। ଆଉ ସେ ତାର୍ ମନ୍ ପସନ୍ଦ ହଉଛେ ବେଶୀ କରି ପାସ୍ତା। ସେ ମନ୍ କଲେ ପାସ୍ତା ଟିକେ ବନେଇଦବ ବଲବା। ଆଉ ପାସ୍ତା ହେଇଗଲେ ତାର୍ ସବୁ ହେଇଯାଏସି। ଦିନ ଯାକ ଖାନା ନାଇଁ ଖାଇକେ ପାସ୍ତା ଖା ବଏଲେ ବି ସେ ହଁ ବଲବା, ଖାଇକେ ରହିଯିବା। ତ ଦେଖୁନ୍, ତାର୍ ପରେ ବାବୁ ପଲେଇ ଆସିଥିଲାନ ଏଟା, ଆଉ ତାର୍ ଲାଗି ପୁରୀ ଛନା ହେଇଥିଲା, ସେ ପୁରୀ ଆଉ ତରକାରୀ ଏନ୍ତିକରି ଖାଉଛେ। ସେ ଯେନ୍ଟା ଖାଏସି ସେଟା ଧରିକିରି ନେଇଯାଏ। ମତେ ବି ଦେବାର୍‌କେ ଟିକେ ଭଲ୍ ନାଇଁ ଲାଗେ, ସେଇଟା କେତେ ଖାଏବା ବାଗିର୍ ଲାଗ୍ସି। ତ ସେଥିର୍ଲାଗି ମୁଇଁ ତାର୍ ଲାଗି ଯେନ୍ଟା ହେଲେ ଟିକେ ଅଲଗାଟା ବନେଇ ଦେସି। ତ ସେଥିର୍ଲାଗି ତେଲ୍ କରେଇ ବସେଇଥିଲି ବେଲେ ପୁରୀ ଅଟା ବି ଚିଟ୍କଲାଟା ଥିଲା, ଆଉ ଫ୍ରିଜରେ ମୁଇଁ ସବୁବେଲେ ଅଟା ଟିକେ ଚିଟ୍କଲାଟା ରଖିଥିସି। ତ ସେଥିର୍ଲାଗି ତାର୍ ଲାଗି ପୁରୀ ଛାନିଦେଲି, ସେ ପୁରୀ ଖାଇକିରି ଗଲା। ଜୟ ମା ସମଲେଇ। ଆପଣମାନଙ୍କୁ ସମସ୍ତଙ୍କୁ ଶୁଭଶ୍ରୀ ସମ୍ବଲପୁରୀ ଆଡ଼େ ବହୁତ ସାରା ସ୍ୱାଗତ। ଆପଣମାନେ କେନ୍ତା ଅଛନ୍ ଯେ କହେବେ? ଆମେ ତ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ମା ସମଲେଇଙ୍କ କୃପାରୁ ଭଲରେ ଥିବେ। ଇହାଦେ ଟାଇମ୍ ହେଇଗଲାନ 9:30, ଏଇଟା ମୁଁ ବ୍ଲଗିଂ ଷ୍ଟାର୍ଟ କଲିନ। ଆଉ ଆଜି ନାସ୍ତାରେ ହେଇଥିଲା ଦାଏଲ୍ ବରା, ଆଉ ବାବୁ ସେଟା ଟିଫିନ୍ ଧରିକି ଯାଇଛେ, ପୁରୀ ତରକାରୀ ଖାଇକି ଯାଇଛେ। ତ ସେଇଟା ଆଉ ସେ ବି ଖାଇକିରି ଯାଇଛନ୍ ଦାଏଲ୍ ବରା ଆଉ ଚଟନି ବାଟି ଦେଇଥିଲି ସକାଲୁ। ରାତିରେ ମାନେ ବତୁରେଇଥିଲି, ସେଟା ସକାଲୁ ବାଟିକିରି ବନେଇଥିଲି ଦାଏଲ୍ ବରା। ତ ଆଜି ନାସ୍ତାରେ ଦାଏଲ୍ ବରା ହିଁ ହେଇଥିଲା। ଆଉ ଇହାଚିନି କାଣା ରନ୍ଧା ବଢ଼ା ହେବା, ଯେନ୍ଟା ବି ହେବା, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଏଇଟା ଷ୍ଟାର୍ଟ କରିଦେଲି ନୂଆ ବ୍ଲଗିଂ। ତ ମୋର୍ ଭିଡ଼ିଓ ଯଦି ପସନ୍ଦ ଲାଗ୍ବା, ଲାଇକ୍, କମେଣ୍ଟ, ସେୟାର କରିଦେବେ। ଯେନ୍ମାନେ ମୋ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ, ଆପଣଙ୍କ ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରିଦେବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ଭିଡ଼ିଓ। ଫେର୍ କମେଣ୍ଟରେ ଜଣାବେ କେନ୍ତା ଲାଗଲା ମୋର୍ ଭିଡ଼ିଓରେ, ଆଉ ଭଲ୍ ଲାଗିଥିଲେ ଲାଇକ୍ଟେ ସେୟାର କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ଭିଡ଼ିଓଟା। ତ ଦେଖୁନ୍, ଏଟା କୁନ୍ଦ୍ରୁ, ଆଲୁ ଆଉ ଚନା କରି ରାଇ କରିଦେଇଛେଁ। ଆଉ ଏଟା ଛତି ଆଉ ଆଲୁ କରି ତରକାରୀ କରିଛେଁ। ତ ଦେଖୁନ୍, ଛତି ଆଲୁ ତରକାରୀ। ଆଉ ଇଆଡ଼େ ଏଟା ଦାଲି, ଦାଲି ତ ମୁଇଁ ନାଇଁ ଖାଏଁ, ଖାଲି ତାକର୍ ଲାଗି ହିଁ ଦାଲି ହେଇଛେ। ଆଉ ଏଇଟା ଦେଖୁନ୍, ଟମାଟର ଭାଜି ଦେଇଛେଁ, ଆଲୁ ଗୁଟେ ସିଝେଇ ଦେଇଛେଁ, ଏଇଟା ଚିଟକିମି, କଞ୍ଚା ମିର୍ଚା, ଲେସୁନ୍ ଲୁସୁନା ଦେଇକି ଚିଟକି ଦେମୁ। ତାରପରେ ଏଇଟା ସାମାନ ପତର ଟିକେ ଆଣିଥିଲେ, ବିସ୍କୁଟ ବୁସ୍କୁଟ ଆଣି ଦେଇକି ଧରିକିରି ଆସିଥିଲେ। ଆଉ ସେ ସବୁ କିଛି ବି ରଖା ନାଇଁ ହେଇଥାଇ, ଏଇଟା ମୁଇଁ ସବୁ ରଖି ରୁଖା ଦେମି। ଆଉ ଏଇଟା ଦେଖୁନ୍, ମିକ୍ସଚର ଆଣିଥିଲେ ଆଉ ବିସ୍କୁଟ ଏନ୍ତିକି ସବୁ ଧରିକିରି ଆସିଥିଲେ, ହେଲେ ମୁଇଁ କିଛି ବି ରଖି ନାଇଁ ଥାଇ, ଗଦେଇଥିଲି ରଖ୍ମି ରଖ୍ମି ବୋଲିକିରି ରଖି ନାଇଁ ପାରୁଥାଇ। ତ ଏଇଟା ଇହାଚିନି ଏଇଟା ଟାଇମ୍ ବାହାର କରିଛେଁ, ରଖିଦେମି ସବୁକେ। ଏଇଟା ମିକ୍ସଚର, ବିସ୍କୁଟ, ମିଲ୍ ମେକର୍, ମଟର ଚନା ଏନ୍ତା ହେଇକିରି ସବୁ ଧରିକିରି ଆସିଥିଲେ। ଆଉ ଏଇଟା ସବୁ ଗୋଟ ଗୋଟ କରି ମୁଇଁ ଭରି ଦଉଛେଁ। ଦେଖୁନ୍, ଏଇଟା ମଟର ଚନା 2 କେଜି ବାଗିର୍ ଆଣିଥିଲେ। ରାତିରେ ଚନା ତରକାରୀ ତୁରକାରୀ କରବାର୍ ଲାଗି କି ଚାଟ୍ ଫାଟ୍ କରବାର୍ ଲାଗି ମଟର ଚନା ବହୁତ ଦରକାର ପଡ଼୍ସି, ସେଥିର୍ଲାଗି ଏଇଟା ମୁଇଁ 2 କେଜି ମଟର ଚନା ମଗେଇ ଦେଇଥିଲି। ଆର୍ ଚାଟ୍ ଟିକେ ହେଇଗଲେ ବି ସେ କଚୁଡ଼ି ଆନିକି ରଖିଥିସୁଁ ଆମେ, ଯେନ୍ଟାକି ରେଡ଼ିମେଡ଼, ଆଉ ସେଟା ଚନା ତରକାରୀ କରିଦେଲେ, ଚାଟ୍ ବନେଇଦେଲେ ଦୁଇ ବାପ୍ ଖାଇଦେସନ୍। ତ ସେଥିର୍ଲାଗି ଚନା ତରକାରୀ ଟିକେ ବେଶୀ ଦରକାର ହେସି, ଆଉ ସେଥିର୍ଲାଗି ମୁଇଁ ଚନା ଅନେଇକି ରଖିଥିସି। ଏଇଟା 2 କେଜି ଚନା ତ ମାନେ ଅନେଇକରି ମୁଇଁ ରଖିଥିଲି ମଟର ଚନା। ଆଉ ତାପରେ ଏଇଟା ଦେଖୁନ୍, ଏଇଟା ସେ ବିସ୍କୁଟ, ଆଉ ଏଇଟା ସେ 5 ଟଙ୍କିଆ ବିସ୍କୁଟ ଯେନ୍ ଆଏସି, ସେଟା ଏଇଟା ପ୍ୟାକେଟ୍ଟେ ଧରି ଆସିଥିଲେ। ଏନ୍ତା ପ୍ୟାକେଟ୍ ପ୍ୟାକେଟ୍ କରି ରଖିଦେଇଥିସି। ମେଲା କରି ରଖିଦେବେ, ଜଲ୍ଦି ନାଇଁ ସରିଲେ ଲେସଡ଼େଇ ଯାଏସି, ତ ସେଥିର୍ଲାଗି ଏନ୍ତା ପ୍ୟାକେଟ୍ ପ୍ୟାକେଟ୍ କରି ମୁଇଁ ରଖିଦେଇଥିସି। ତାରପରେ ଆଣିଥିଲେ ମିଲ୍ ମେକର୍, ଛୋଟ୍ ବଡ଼୍ ଏନ୍ତି ମିଶେଇକି ଧରିକିରି ଆସିଥିଲେ। ଆଉ ଛୋଟ୍ଟା ମତେ ଟିକେ ବେଶୀ ଭଲ୍ ନାଇଁ ଲାଗେ, ବଡ଼୍ଟା ଭଲ୍ ଲାଗ୍ସି। ହେଲେ କାଁ କର୍ମା, ଛୋଟ୍ଟା ବି ଧରି ଆସିଥିଲେ, ତ ସେଥିର୍ଲାଗି ସେଟାକେ ସବୁକେ ମିଶେଇକିରି ଗୁଟେ ଡବାରେ ହିଁ ରଖିଦେମି। ଆଉ ଏଟା ରିଲାଏନ୍ସରୁ ଆନଲେ ପୁରା ଲୁଜ୍ଟା ଆଏସି, ସେ କେଜେ ଧରି ଆଏଲେ ବହୁତ ଦିନ ପଲେଇ ଯାଏସି। ତ ଭିଡ଼ିଓଟା ମୁଇଁ ଇନ ଏଣ୍ଡ କରୁଛେଁ, ଦେଖା ହେମା ଫେର୍ ନେକ୍ସଟ ଭିଡ଼ିଓରେ। ରହିଲି, ବାଏ ବାଏ।